Hi everyone, welcome back to my YouTube channel. ମୋର୍ ଚ୍ୟାନେଲରେ ବହୁତ ଦିନରୁ ଆଜି ଗୋଟେ ଭିଡିଓ ଆପଣମାନକେ ଦେଖାମା, ଯେନ୍ଟା କି ଆମର୍ ଦଶହରା ଏ। ବର୍ତ୍ତମାନ ଆମେ ଯାଉଛେ ଏବେ କନ୍ଦା ଡୁଙ୍ଗୁର, ଯେନ୍ଟା କି ଆମର୍ ଛତିଶଗଡ଼ରେ ଅଛେ। ଆମର୍ ଗାଁରୁ ମିନିମମ୍ ବି 30 କିଲୋମିଟର ପାଖାପାଖି ହେବା, ଯେନ୍ଟା କି ଆମେ ବର୍ତ୍ତମାନ ଯାଉଛୁଁ। ଆର୍ ମୋର୍ ସାଙ୍ଗେ ଯାଉଛନ୍ ତେଜ ଭାଇ ଯାଉଛେ, ଆଉ ତିର୍ନାଥ ଭାଇ ଯାଉଛେ। ଆଜି ଆମର୍ ତିର୍ନାଥ ଭାଇ ଡ୍ରାଇଭିଂ କରବେ, ଆଉ ତେଜ ଭାଇ କ୍ୟାମେରା ସୁଟିଂ କରବେ, ଆର୍ ମୁଇଁ। ଆମେ ତିନ୍ ଜଣ ସାଙ୍ଗେ ବୁଲି ଯିମା। ଆର୍ ଦେନ୍ ହେନ ଆମର୍ ସାଙ୍ଗ ସାଥୀ ମାନେ ବହୁତ ଆସବେ, ସେମାନେ ସାଙ୍ଗେ ମିଶମା, ଆରୁ ବହୁତ ମସ୍ତି କର୍ମା। ହେନର୍ ଫଙ୍କସନ୍ କେନ୍ତା ହେବା, ସବୁ କିଛି ଆମେ ଏଇ ଭିଡିଓ ମାଧ୍ୟମରେ ଦେଖାମା। ସେଥିର୍ ଲାଗି ଭିଡିଓରେ ଆପଣମାନେ ଲାଷ୍ଟ ତକ୍ ଯୋଡ଼ି ରୁହନ୍। ଆଉ ଯଦି ଭିଡିଓ ପସନ୍ଦ ଆସଲା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଚାଲ ଯିମା ସେ ଜାଗା। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ ଯେନ୍ ପାହାଡ଼କେ, ସେଟା ହଉଛେ ଆମର ଇନ କନ୍ଦା ଡୁଙ୍ଗର। ସେନେ ଦଶହରା ହେସି, ବହୁତ ଭିଡ଼, ସେନେ ଆମେ ଯାଉଛୁଁ। ଆଉ ସେ ପାଖର ଗାଁ ହେଉଛେ ଗୁଡ଼ିଆରୀ, ଗୁଡ଼ିଆରୀରୁ 3 କିଲୋମିଟର ପାଖାପାଖି ହେବା ସେ ପାହାଡ଼। ଆଉ ଆମେ ଇ ବର୍ଷ ଫାର୍ଷ୍ଟ ଟାଇମ୍ କରି ସେନେ ଯାଉଛୁଁ, କେବେ ତ ନାଇଁ ଯାଇଥି। ଲୋକ୍ କହେସନ୍ କି ସେନେ ବହୁତ ଭିଡ଼ ରହେସନ୍ ବୋଲିକରି। ଚାଲ ଯିମା, ଭିଡ଼ ଅଛନ୍ କି କେନ୍ତା ସବୁ କିଛି ଦେଖମା। କିନ୍ତୁ ମତେ ଗ୍ୟାରେଣ୍ଟି ଲାଗୁଛେ କି ସେନେ ଭିଡ଼ ଅଛନ୍, କାଏଁ ଯେ କି ବହୁତ ବାଇକ୍ ଆଗକେ ଗଲାନେ ଆଉ ଲୋକମାନେ ବି ବହୁତ ଯାଉଛନ୍, ସେଥିର୍ ଲାଗି ସେନେ ଭିଡ଼ ନିହାତି ଅଛନ୍। ଚାଲ ଯିମା ସେ ପାହାଡ଼ ତଲକେ। जिंदा रहेगा। ବର୍ତ୍ତମାନ ଆମେ କନ୍ଦା ଡୁଙ୍ଗର ପହଞ୍ଚି ଗଲୁନେ, ଆଉ ଆମେ ପାର୍କିଂରେ ଅଛୁ, ଗାଡ଼ି ପାର୍କିଂ। ଦେଖିଥିବ ବହୁତ ଭିଡ଼ ଇନେ, ଦେଖିପାରୁଥିବ ସବୁଆଡ଼େ। ଇଆଡ଼େ ବାଇକ୍ ମାନେ ରଖା ହେଇଛେ, ଆଉ ଦେନ୍ ସେ ବାଟେ କାର୍ ମାନେ ରଖା ହେଇଛେ। ଆଉ ଆମେ ଉପରକେ ଯିମା, ଯେନ୍ଟା କି ସେ ଜାଗା, ସେ ଡଙ୍ଗର ଉପରକେ ଯିମା, ଆଉ ହେନେ କାଣା କାଣା ହେବା ସବୁ ଦେବୀ ଦେବତା ସବକେ ଆମେ ଦେଖମା, ଦର୍ଶନ କର୍ମା, ଆଉ ପୁରା ବୁଲମା ସବୁ ଜାଗା, ଆପଣମାନକେ ଦେଖାମା ସବୁ କିଛି। ସେଥିଲାଗି ଭିଡ଼ିଓରେ ଲାଷ୍ଟ ତକ୍ ଯୋଡ଼ି ରୁହନ୍। ଚାଲ ଯିବା ସେ ଜାଗା, ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର ଜାଗା ଅଛେ, କାଣା କାଣା ଅଛେ। ଆମେ ଫାର୍ଷ୍ଟ ଟାଇମ୍ ଇନେ ଆସିଛୁ, ସବୁ କିଛି ଆପଣମାନକେ ଦେଖାମା। ଚାଲ। बहकी सभी जुबां है, हम हैं हजारों में। अब की कमी जरा है, हर चीज खास है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत अब चाहे जिंदगी, ऐसी जीत अब चाहे जिंदगी है। सहनी हमें सजा है, हम हैं बाजारों के, सबकी नजर यहाँ है, हर चीज राज है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत अब चाहे जिंदगी, ऐसी जीत अब चाहे जिंदगी है। ऐसी जिंदगी हम छिप छिपाए, हम नहाए आए आए, हम नहाए, ऐसी जीत। ବର୍ତ୍ତମାନ ଯେନ୍ଟା ଦେଖୁଛନ୍ ଆପଣମାନେ, ଇଟା ଦେବୀ ମାନଙ୍କର ଆସନ, ଯେନ୍ଟା କି କୁର୍ଚି ଏ, ଆଉ ସେନେ ଲାଇଟ୍ ମାନେ ଅଛେ, ସବୁ କିଛି ଇନେ ଅଛେ। ଇନେ ପୂଜା ବିଧି ନାନା କିଛି ପ୍ରକାର ଚାଲସି। ଆଉ ଦେନ୍ ଆମେ ଆଗକେ ଯାଉଛୁଁ, ଯେନ୍ଟା କି ପାହାଡ଼ ଆଡ଼କେ ଗତି କରୁଛୁଁ। ଧୀରେ ଧୀରେ ଆଗକେ ଯିମାର୍ ଚେଷ୍ଟା ଚାଲିଛେ। ଆଉ ଉପର ଗଲେ ଆପଣମାନକେ ତଲର୍ ସିନ୍ କେନ୍ତା ଅଛେ, ସବୁ କିଛି ଆମେ ଦେଖାମା। ସେଥିର୍ ଲାଗି ଭିଡ଼ିଓରେ ଲାଷ୍ଟ ତକ୍ ଯୋଡ଼ି ରୁହନ୍। ଆଉ ଆପଣମାନେ ଦେଖିପାରୁଥିବେ କି ଇନେ ଭିଡ଼ ଧୀରେ ଧୀରେ ବହୁତ ବଢ଼ୁଛନ୍। ଆଉ ଲୋକମାନେ ବି ଇନେ ବହୁତ ଉପରରୁ ତଲକେ ଆସୁଛନ୍, ତଲରୁ ଉପରକେ ଯାଉଛନ୍। ମାନେ ଦେଖବା କାଜେ ଇନେ ବହୁତ କିଛି ଭଲ୍ ଭଲ୍ ଜିନିଷ୍ ଅଛେ। ଆଉ ତାର୍ ପାଖେ ଗୋଟେ ପାହାଡ଼ ତଲେ ଯେନ୍ ପୋଖରୀ ଗୋଟେ ଅଛେ, ପୋଖରୀ ଚାରିଆଡ଼େ ମନ୍ଦିର୍ ମାନେ ଅଛେ, ଦେବୀ ମାନଙ୍କର ମନ୍ଦିର୍। ସବୁ କିଛି ଆପଣମାନକେ ଦେଖାମା, ସବୁଆଡ଼େ ବୁଲମା। ଚାଲ, ଭିଡ଼ିଓର ଲାଷ୍ଟ ତକ୍ ଯୋଡ଼ି ରୁହନ୍। ତଲେ ତ ଖାଲି ନିକଲା। ଆପଣମାନେ ଦେଖିପାରୁଥିବେ, ଇନେ ବହୁତ ଭିଡ଼ ଅଛନ୍ ପାହାଡ଼ ଉପରକେ, ଯେନ୍ ମାନେ ଯାଉଛନ୍ ଆସୁଛନ୍, ଏନ୍ତି କରିକି ବହୁତ ଇନେ ଭିଡ଼ ରହୁଛନ୍। ଆଉ ଦଶହରା ଦିନେ ଇନେ ଖାଲି ଗୋଟେ ଦିନ ବହୁତ ଭିଡ଼ ରହେସନ୍, ଆଉ ଅଲଗା ଦିନେ ତ ଇନେ ଲୋକମାନେ ବି ନି ଆସନ୍, କାଏଁ କି ଦଶହରା ଗୋଟେ ଇନେ ଫେମସ୍ ଜାଗା ଏ, ଯେନ୍ଟା କି ପାହାଡ଼ ଉପରେ ବି ପୂଜା ପାଏସନ୍, ତଲେ ବି ପୂଜା ପାଏସନ୍। ସେଥିର୍ ଲାଗି ବହୁତ ଲୋକ୍ ଉପରକେ ବୁଲି ଯାଏସନ୍, ଉପରରୁ ତଲକେ ଆସନ୍। ଆମେ ବି ଉପର ଯାଉଛୁଁ, କେତେ ଦୂର ଯାଇ ପାରମା ଯେ। ଚାଲ, ଆପଣମାନକେ ପୁରା ଭିଡ଼ିଓ ଦେଖାମା। ଆଉ ଆପଣମାନେ ଦେଖିପାରୁଥିବେ କି ଇନେ ଉପର ଆଡ଼ୁ ବହୁତ ତଲକେ ଯାଉଛନ୍, ତଲ ଆଡ଼ୁ ଉପରକେ ନାଇଁ ଯିବାର, କାଏଁ କି ଏନେ ଲେଟ୍ ହେଲେ ଉପରେ ଟିକେ ଅନ୍ଧାର ହେଲେ ଟିକେ ଡର ଲାଗ୍ସି, ସେଥିର୍ ଲାଗି ସବୁ ଜଲ୍ଦି ଯାଇକରି ଜଲ୍ଦି ପଲେଇ ଆସୁଛନ୍। ଚାଲ, ଆମେ ବି ଯାଉଛୁ। ପୁସ୍ତା ମଞ୍ଜେ। ଜି ଯା। ବର୍ତ୍ତମାନ ଇନୁ ବହୁତ ଭିଡ଼ ଅଛନ୍ ଆରୁ ଉପରକେ ଯାଇ ନି ହେବାର୍, ସେଥିର୍ ଲାଗି ଆମେ ଇନୁ ରିଟର୍ନ ତଲକେ ଯାଉଛୁଁ। ଚାଲ, ତଲର୍ ଭିଉ ମାନେ ଦେଖାମା, ତଲେ ଦେବୀ ମାନକେ ପୂଜା କରବେ, ସବୁ କିଛି ଆପଣ ମାନକେ ଦେଖାମା। ଚାଲ, ତଲେ ଦେଖମା ସବୁ କିଛି। ଆଉ ଯେନ୍ଟା ଆପଣମାନେ ଏବେ ଦେଖୁଛନ୍, ଇଟା ହଉଛେ ମା ଦୁର୍ଗା ମନ୍ଦିର। ଇନେ ଦୁର୍ଗା ମାତା ପୂଜା ପାଏସନ୍, ଆଉ ତାଙ୍କର ମନ୍ଦିର ଏବେ ପୁରା ଚାଲିଛେ କାମ, ତିଆରି ପୁରା କମ୍ପ୍ଲିଟ୍ ନାଇଁ ହେବାର୍ ତା, ମନ୍ଦିରଟା ପୁରା କମ୍ପ୍ଲିଟ୍ ନାଇଁ ହେବାର୍ ତା। ଆଉ ଇନେ ଦୁର୍ଗା ମାତା ସବୁବେଲେ ପୂଜା ପାଏସନ୍। ଚାଲ, ଇ ପୋଖରୀ ଚାରିଆଡ଼େ କାଣା କାଣା ଅଛେ, ସବୁ କିଛି ଆପଣମାନକେ ଦେଖାମା ଗୋଟେ ଗୋଟେ କରି ବୁଲି ବୁଲି କରି। ଆଉ ଆପଣମାନେ ଦେଖିପାରୁଥିବେ, ଏବେ ଲୋକମାନେ, ବହୁତ ଲୋକ ତ ଉପରରୁ ତଲକେ ଆସୁଛନ୍, ତ ଉପର ବି ଯାଉଛନ୍, ତଲକେ ବି ଆସୁଛନ୍, ଆପଣମାନେ ଦେଖିପାରୁଥିବେ। ଆଉ ଇ ଜାଗାନେ ଯେନ୍ ମାନେ ରୋଷେଇ କରଛନ୍, ଇଟା ହଉଛେ ସେ ଦେବୀ ମାନେ ଯେନ୍ ମାନେ ଆନିଛନ୍ ଗାଁ ଗାଁରୁ, ସେମାନେ ଇନେ ମାନେ ରୋଷେଇ କରଛନ୍, ଖାଇବେ, ତାପରେ ଯିବେ ସେ ପୂଜା ପାଖକେ। ଆମେ ଏବେ ବର୍ତ୍ତମାନ ବୁଲମା ଆମର୍ ମାର୍କେଟ ପ୍ଲେସ୍ ଟିକେ। ଚାଲ ଯିମା ମାର୍କେଟ ପ୍ଲେସ୍କେ। देवी देवताओं के सामान पकड़े थे, वो तत्काल देवस्थल पर पहुंचे। जी हाँ, सुरेश बाबा, आप अपने ग्रुप को जो है लेकर आए हैं। जी हाँ, बोलिए। रास्ता को क्लियर करें। जितने भी वॉलंटियर। निवेदन है कि आप लोग कृपया परघनी का रास्ता को क्लियर कर दीजिएगा। वॉलंटियर बंधु। ବର୍ତ୍ତମାନ ଆମେ ଏବେ ରିଟର୍ନ ଆମେ ଘରକେ ଯାଉଛୁଁ ନା, ଆଉ ଆପଣମାନେ ଏବେ ଦେଖିପାରୁଥିବେ କି ଇନେ ବହୁତ ଭିଡ଼ ଅଛନ୍। କନ୍ଦା ଡୁଙ୍ଗୁରରେ ଯେତେ ଲୋକ୍ ଆସିଥିଲେ ବି ବହୁତ ଭିଡ଼, ବହୁତ ଭିଡ଼। କେନେ ବି ହେନ୍ତି ନି ହୁଏ ଦଶହରା, ଇନେ ଯେତେ ଭିଡ଼ ଯେ। ଆଉ ଆମେ ଏବେ ରିଟର୍ନ ଘରକେ ଯାଉଛୁଁ। ଚାଲ, ଆଜିର ଭିଡ଼ିଓ ଆପଣମାନେ ଲାଗି ଏତ୍କି ଏ। ଯଦି ଭିଡ଼ିଓ ଯଦି ପସନ୍ଦ ଆସିଲେ ଲାଇକ୍, କମେଣ୍ଟ, ସେୟାର କରବ, ଆର୍ ଯଦି ନୂଆ କରି ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସିଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲିବେ।